ମୋର୍ ଆଇଫୋନରେ ମାନେ ବ୍ଲଗ୍ ବନଉଛନ୍, ଦେଖ, ରିଙ୍କୁ ଦାଦା। ଆରେ ସେ ଯିମା। Rolling, action. ଦେଖା ଦେଖି ଟିକେ ମତେ କରୁଥିବ, ହସୁ ହେଲା। ଏ ତ, ଶୁନ ତ, ନାଇଁ, ନାଇଁ, ନାଇଁ। ନାଇଁ, ନାଇଁ। ଦାନ୍ତ ଦେଖିଲେ ଆମକୁ ହସା ଲାଗୁଛି। ଠିକ୍ ଅଛି, କେରେ କେରେ ତ। ପ୍ରାଣ। କାଁ କେଁ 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 ହଉଥିବ, କିଛି ନାଇଁ, ଠିକ୍ ଅଛେ। ଏ ଓଡ଼ିଆ ସିରିଏଲ୍ ଦେଖସନ୍ ନା? ସିରିଏଲ୍ କହ ତ। ଏଟା କେବୁ ସରିଲାନ ଦାଦା, ବଡ଼େ ହେନିସ୍ତା କରୁଛନ୍ ହେଲା। ତୁଇ ଦେଖିଲେ ନାଇଁ, ସେ ନାଇଁ ଦେଖୁଥିବ, ସେ ଦେଖିଲେ ତୁଇ ନାଇଁ ଦେଖୁଥିବୁ। ହେଲା? ଫେର୍। ରୋଲିଂ। ଇବା। ଲାଇଭ୍ ଅଛି। ଆକ୍ସନ୍। ଏ ବାବୁ, ଖାଦ୍ୟ ନାଇଁ ରଢ଼ ହାଡୁ। ଏ ବାବୁ, ତୋର ଭଏସ ଶୁନଲେ ବାନ୍ତି ଲାଗୁଛେ। ବାହାରୁ ଆବାଜ ପଲେଇ ଆଉଛେ। ଇଏ। ଆଜି ମୌସମ ଭଲ୍ ଅଛେ, ଘାଏ ଘାଏ ଖରା ହଉଛେ, ଘାଏ ଘାଏ ବର୍ଷା ହଉଛେ, ଘାଏ ଘାଏ ଶୀତ ହଉଛେ। ଆର୍ ଆମର୍ ଦିହୁ ଝାଲ ବି ବାହାରୁଛେ ଆର୍ ଶୁଖି ବି ଯାଉଛେ। କାଁ କର୍ମା କହ? ବ୍ଲଗ ଷ୍ଟାର୍ଟ କର। ଖାଲି ବସିଥିବ, କଥା କୁଥି ବି ଲାଗୁନି। ହଁ, ହଁ। ତମେ ମତେ ବିହା ହେଲେ ଫିର୍ ମୋର୍ ପୁରୁଣା କଥାକେ ନେଇକରି ମୋର୍ ସାଙ୍ଗେ ସବୁବେଲେ ଗାଏନ୍ ନାଇଁ ଲାଗ ତ? ଆରେ ୟାର, ମୁଇଁ ତୁମର ସାଙ୍ଗେ କାଏଁ ଯେ ଗାଲି ଲାଗମି, ଆଁ? ତୁମେ ଯଦି ମତେ ବିହା ହେବ ବୋଲେ ମୁଇଁ ତୁମର ପୁରୁଣା କଥାକେ ଧରେ ହିଁ ନାଇଁ କିଛି। ସତେ? ସତେ। ଯେ ଶୁନ ତ। କହ ତ। ତମେ ମଦ ପିଇସ? ହଁ, ମୁଇଁ ମଦ ପିଏ ନାଇଁ। ତମେ ମଦ ପିଇସ? ହଁ, ଶୁନ ତ, ମଦ ପିଇସ? ହଁ, ମୁଇଁ ମଦ ପିଏ ନାଇଁ। ଖାଲି ସୁପାକସ୍ ପିଇସି, ବୁଢ଼ୀ ଲୋକ, ହଁ। ଚାଲ, ଏ ଶୁନ ତ, ହେଲା। ମିଷ୍ଟେକ୍ ମାଥୁତ ନା। ହଁ, ଠିକ୍, ଠିକ୍ ଅଛି, ଠିକ୍ ଅଛି। ତାହେଲେ ଚିପାକସ୍ ପିଇସ ବୋଲେ। ଚିପାକସ୍ ପିଇଲେ କାଣା ବୋଲ? ଯିମା, ଆକ୍ସନ୍। ଯେ ଶୁନ ତ। ହଁ, କହ ତ। ତମେ ମଦ ପିଇସ? ନାଇଁ, ମୁଇଁ ମଦ ନାଇଁ ପିଇସି। ମୁଇଁ ଖାଲି ଚିପାକସ୍ ପିଇସି। ଚିପାକସ୍ ବେଲେ କାଣା ଇଟା? ଇଏ, ତମେ ନାଇଁ ଜାନ ଗୋ, ଚିପାକସ୍ ବେଲେ ହଉଛେ ମହୁଲି ଜୁସ୍। ମହୁଲି ଜୁସ୍? ମହୁଲି ଜୁସ୍, ମହୁଲ ଜୁସ୍। ମହୁଲ ଜୁସ୍ ବୋଲବୁ ବା, ତୁଇ ଗୁଟେ ଅତକା କହୁଛୁ। ମହୁଲି ରସ। ଚିପାକସ୍ ବେଲେ କାଣା? ମହୁଲ ଜୁସ୍। ମହୁଲ ଜୁସ୍। ମହୁଲ ଜୁସ୍। ମହୁଲି ଜୁସ୍, ବାପ ରେ। ରୋଲିଂ, ଆକ୍ସନ୍। ଚିପାକସ୍? ଇ ଚିପାକସ୍ ବେଲେ କାଣା ଏ? ଚିପାକସ୍ ବେଲେ ହଉଛେ ମହୁଲ ଜୁସ୍। ମହୁଲ ଜୁସ୍? ହଁ। କେନ ମିଲସି ଏଟା? ଆକ୍ସନ୍। କେନୁ ମିଲସି ହେଟା? ହେଟା ଦୟାମୟନ ମିଲସି। ଦୟାମୟନ? ହଁ, ଦୟାମୟନ ମିଲସି ଏ ଜୁସ୍। ନେକ୍ସଟ ହେଲା, ତୁମେ ଯଦି ମତେ କହ ବୋଲେ ସକାଲୁ ବେଲବୁଡ଼ ତ ଖାଲି I love you, I love you କହୁଥିମି ତୁମକୁ। ସତେ? ସତେ। ଇଏ ଶୁନ ତ, ତୁମେ ଭାତ ରାନ୍ଧି ଜାନଛ? ନାଇଁ। ତୁଇ ରାନ୍ଧି ଜାନଛ? ନାଇଁ। କାଣା ସେନେ କରି ଜାନଛ? ମୁଇଁ ମ୍ୟାଗି ବନେଇ ଜାନସି। ମ୍ୟାଗି ବନେଇ ଜାନଛ? ହଁ, ଚଲବା କିଛି। ନୋ, ନୋ, ଆଉଥରେ। ମ୍ୟାଗି। ମ୍ୟାଗି ନା ହେଲା, ମ୍ୟାଗି ନା। ମୁଇଁ ମ୍ୟାଗି ବନେଇ ଜାନସି। ଆର୍ ମୋର୍ ବା ଯେନ୍, ଓ, ମୋର୍ ବୁଆ ଯେନ୍ ବାସି ଭାତ ଖାଇସି, କିଏ ସେ ଦେବା ବୋଲ? ମୁଇଁ ମ୍ୟାଗି ବନେଇ ଜାନି। ବନେଇ ଜାନସି। ମ୍ୟାଗି ବନେଇ ଜାନସି। ନାଇଁ। କାଣା ସେନେ କରି ଜାନଛ? ଖାଲି ମ୍ୟାଗି। ମ୍ୟାଗି ବନେଇ ଜାନସି। ଖାଲି, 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 ଖାଲି ଯିବ ନହେଲେ। ହ୍ୟାଲୋ। ହ୍ୟାଲୋ ଭାଇ। ହଁ। ଆଇଲୁ ବା। କାଣା କାଣା କଥା ଲାଗଲେ, ଏଟା କହି ନାଇଁ ହୁଏ। ଏଟା ଗୁପ୍ତ କଥା ଲାଗଲେ। ଏ, ତମର ନାଁ ଦେଇଥିଲୁ ଯେ ଡଣ କିନି, ବୁଡ଼ବ ବୋଲି କାଟିଦେଲୁ। ସୋରୁମର ନାଁ ଦିଆ ହେଇଥିଲା। ତମର ସୋରୁମ। ରୋଲିଂ। ଆକ୍ସନ୍। ହଉ ଦାଦା। ହଁ। ଆଇଲୁ। କାଣା କାଣା କଥା ଲାଗଲୁ? ନାଇଁ, ନାଇଁ, ହେଟା କହି ନାଇଁ, ଗୁପ୍ତ କଥା ଲାଗଲି। ଦେଖବ ୟାସ, ହାଁ? ଏଭୁ କିଛି ନାଇଁ କହେବାର୍। ଆରେ ବିହା ହେଲେ କେନ୍ କେ ଘର୍ କେ ଢୁକି ଦେବା ବୋ? ନାଇଁ ଢୁକି ଦେବା। ହାଁ? ଦେଖୁଛୁ? ତମର ଭଳିଆ ଲୋକ କାଣା ଘର୍ କେ ଢୁକି ଦେମି? ଓକେ। ଧର ମାମୁ, କୁଲ ଖୁସ୍। ଆରେ ମା। ହଁ। ତମେ କହ। ରେଡି, ରେଡି। ଯିମା। କ୍ୟାମେରା। ଯିମା। ଶାଢ଼ୀ କାଁଜା ପିନ୍ଧିବ ଏଟା? ଏ, ମା ଝିଅ ପରେ। ନାଇଁ। ତୁମର ବାଲ ଖୋଲ, ହସ ବାଲ କେ ଯାଅ। ବାଲ ବୋଲେ ମୁହଁ। ତୁମେ ଓ ବାବୁ। ହଁ। ତମର ଆର୍ ମନ ଭିତରେ କାଣା କାଣା ରହିଛେ ଯେ ଖୁଲିକରି କହିଦିଅ ହେଲା। ମୋର୍ ମନ ଭିତରେ ଯାହା ଥିଲା ତମର ଝିକେ ଖୁଲିକରି କହି ଯାଇଛେ। ହବ, ଭେବା, ମନ ଭିତରେ ବୋଲୁଛନ୍ ଯେନ୍, ହେଟା ବିହା ହୋନା କଥା କହୁଛନ୍, ବୁଝିଲୁ? କମା ଦେ କହୁଛୁ ତୁଇ ବୋ। Roll camera. Action. ଆରେ ମା, ତୋର ଆଡ଼ୁ ଓକେ କି? ତୋର ଆଡ଼ୁ ଓକେ ନାଇଁ, ପିଲାକେ ତୋର ମନ କେ ଲାଗଲା। କାଣା? ଆରେ ମା। ଓଡ଼ିଆ କଥା କହ। ପିଲା ହେତି କହ, ପିଲା ମନ କେ କହ। ଆର୍ ନାଇଁ ଯାଏ, ରୋଲିଂ। ଆକ୍ସନ୍। ଆରେ ମା, ହେ ପିଲାକେ ତୋର ମନ କେ ପାଇଲା କି? ହଁ ଗୋ ମା, ହେ ପିଲାକେ ମତେ ପସନ୍ଦ ଲାଗଲା। ମୋର୍ ଆଡ଼ୁ ପୁରା ଓକେ। ମୋର୍ ଆଡ଼ୁ ବି ଡବଲ ଓକେ। ମୋର୍ ଆଡ଼ୁ ଟ୍ରିପଲ ଓକେ ବୋଲ। ତମର ଦୁଇଟା ଓକେ ବୋଲେ ମୋର୍ ଆଡ଼ୁ ଟ୍ରିପଲ ଓକେ।